ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ମୁଇଁ ଗଧା ବୁଡ଼ା କରିକିରି ସାରିଲିନ। ଆଜ୍ ଟିକେ ଲେଟ୍ରେ ଗାଧଲି ତ, ହେଲେ ବି ଗଧା ବୁଡ଼ା ସରିଲାନ। ଆଉ ପୂଜା ପାଠ ବି ଆଜ୍ଞା କରସନ୍, ପୂଜା ପାଠ କରିକିରି ସାରିଲେନ, ତାପରେ ମୁଇଁ ଗାଧି ପକାଲିନ। ଆଜି ନାସ୍ତାରେ କିଛି ନି ବନି, ହେନ୍ତା ହିନ ନର୍ମାଲ୍ ଥିଲା, ମୁଢ଼ି ମିକ୍ସଚର୍ ସବୁ ଇଟା ସେଟା କରି ଖାଇଦେଲୁ। ଆଉ ଆଜ୍ଞା ବି ତାପରେ ବାହାରିଲେନ, କାହିଁ ଗୁଟେଟା ଯିବେ। ତ ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ କରୁନ୍। ଆଉ ମୁଇଁ ବି ଦେଖୁଛେଁ କାଣା କାଣା ସବୁ କରି ହେବା ଅଛି। କାଣା କାଣା କହିଲେ ସବୁବେଲେ କେତେ ଆପଣମାନକେ ରେସିପି ମାନେ ସେୟାର କରବି, ବୋର୍ ଲାଗ୍ସି, ସେଥିଲାଗି ଆଜ୍ କିଛି ମୁଇଁ ଆଉ ସେୟାର ନି କରବାର୍ ନ। ଖାଲି ମୁଇଁ କନ୍ଦା ଟିକେ କାଟିକିରି ରଖିଦେଇଥିଲି, ଯେନ୍ ଆମର୍ ଖମ୍ବ ଆଲୁ, ସେଟା ବାପା ଆଣିଥିଲେ ତ ବହୁତ ଦିନୁ ଏଇଟା ଥିଲାନ, ତ ସେ କ୍ଲିପ୍ଟା ଥିଲା କାଲି, ତ ସେଟା ମୁଇଁ ଦେଇ ଦଉଛେଁ। ତରକାରୀ ପତର ଆଉ ସେୟାର ନି କରବାର୍ ନ କିଛି, ବନା ହେଇଛେ ଆଜ୍ କିଛି ନିନ, ହେନ୍ତା ହିନ ନର୍ମାଲ୍ ଅଛେ। ଆଉ ଆଉ ମତେ ଆଇରନ୍ ଟିକେ କରବାର୍ ଅଛେ, ବହୁତ ସାରା କପଡ଼ା ଲତା ମାନେ ପଡ଼ିଛେ ନ, ଦେଖୁନ୍, ଇଟା ମୁଇଁ ସବୁ ଆଇରନ୍ କରବାର୍ ଲାଗି ଇଟା ବାହାର କରିଛେ। ଇଟା ସବୁ କପଡ଼ା ଲତା ମାନେ ଆଜ୍ଞାଙ୍କର ସାର୍ଟ ପ୍ୟାଣ୍ଟ ସବୁ ଅଛେ ନ, ତ ଆଇରନ୍ କରବି ସେଟା ବି। ଆଉ ବହୁତ ସାରା ହେଇଯିସି କପଡ଼ା ଲତା ମାନେ, ହେଥିଲାଗି ମୁଇଁ ଥରେ ଥରେ ମଝିରେ ସବୁ ଆଇରନ୍ କରିକିରି ରଖିଦେସି ଗୋଦରେଜରେ। ଆଉ ତାପରେ ଯେବେ ବି ଯିସନ୍ ପିନ୍ଧି ପିନ୍ଧିକିରି ଆରାମସେ ପିନ୍ଧିକିରି ପଲଉଥିସନ୍, ଫିର୍ ଆସିକିରି ଯେନ୍ଟା ୱାଶ୍ କରବାରେ ମାନେ ଧୋଇବାରେ ସେଟା ଅଲଗେ ରଖିଦେଇଥିସନ୍। ତ ମୁଇଁ ସେଟା ଗାଧଲା ବେଲେ ସବୁ ଧୁଆ ଧୁଇ କରିଦେସି। ଆଉ ଗରମ ବହୁତ ଲାଗୁଛେ, ବାଦଲିଆ ପାଗ ଅଛେ ହେଲେ ବି କିନ୍ତୁ ଗରମଟା ବହୁତ ଲାଗୁଛେ। ରୁମ୍ରେ ଅଛେ ମୁଇଁ ଏଖେନ୍। ଆଉ ଦୁଇପହର ବେଲା ତ ବହୁତ ନି ଆଉ ଯେନ୍ ଗରମ ଲାଗୁଛେ ଯେ, ବର୍ଷା ବି ହେବାର୍ ନି କି କିଛି ନି, ଜଷ୍ଟ ଖାଲି ପୁରା ବାଦଲିଆ ପାଗ କରିଦେଇଛେ। ଏନ୍ତା ତ ବେଶୀ ଗୁଲଗୁଲି କରସି, ମାନେ ବେଶୀ ଗୁଲଗୁଲା ଆସି କହୁନ୍। ଆଉ ଆଜ୍ ମୁଇଁ ଆପଣମାନକେ ଗୁଟେ କଥା କହୁଛେଁ, ଯେନ୍ଟା କି ମତେ ସମସ୍ତେ କମେଣ୍ଟ କରିଥିଲେ କି ଦିଦି, କମେଣ୍ଟର କିଛି ରିପ୍ଲାଏ ନି ଦେବାର୍ କହିକିରି। ତ ମୁଇଁ ଭାବଲି ଚାଲୁନ୍ ଆଜ୍ ରିପ୍ଲାଏ ହେଲେ ଦେଇଦେସି। ଆଉ ମତେ ହେନ୍ତା କିଛି କମେଣ୍ଟ କରବାର୍ ନି, ଖାଲି କେନର୍ କାଣା ସବୁ ଦିଦି ଟିକେ ବତାବେ, ଆପଣଙ୍କର ଘର୍ କେନେ, ଇ ସବୁ ଜିନିଷ୍ର କେନେ ଆପଣମାନେ ମାନେ କେନେ ରହୁଛନ୍, ହେନ୍ତା ଇ ସବୁର କ୍ୱେଶ୍ଚନ୍ର ଆନ୍ସର୍ ମୁଇଁ ଦେଉଛେଁ। ତ ଦେଖୁନ୍, ମୋର୍ ନାଁ ହଉଛେ କୁମୁଦିନୀ ପଟେଲ ଆଉ ମୁଇଁ ଗୁଟେ ହାଉସ୍ ୱାଇଫ୍ ଏ। ତ ମୋର୍ ମା ଘର୍ ହଉଛେ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଆଉ ଶଶୁର ଘର୍ ବି ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ। ତ ଦୁଇଟା ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ଏ। ଆଉ ମାନେ ସୁନ୍ଦରଗଡ଼ରୁ ଆମର୍ ଘରଟା ହଉଛେ 15 କିଲୋମିଟର କେତେ, ହଁ ସରି, 25 କି 30 କିଲୋମିଟର ହେବା। ଆଉ ସେଟା ବି କନଫର୍ମ ନି କହେବାର୍ ମୁଇଁ, ଆପଣମାନକେ ଫିର୍ କହେବି ମୁଇଁ। ତ ସୁନ୍ଦରଗଡ଼ର ଆଉ ଆମେ ତ ଜଣେ କହୁଥିଲେ ମତେ କି କେନର୍ ଯେ ସୁନ୍ଦରଗଡ଼ର ଆଉ କି କେନର୍ କହିଲେ, ତ ପରଫେକ୍ଟ ସୁନ୍ଦରଗଡ଼ର ଡିଷ୍ଟ୍ରିକ୍ଟର ଆଉ ଆମେ। ଆଉ ମୋର୍ ଶାଶ୍ ଶଶୁର୍ ଘରନେ ଆମେ ଅଛୁ ଏଇଟ୍ ମେମ୍ବର୍ସ, ଆଠ ଜଣ ଅଛୁ। ଆଉ ବାକି ସବୁ ନେକ୍ସଟ କିଛି ବ୍ଲଗ୍ରେ ମୁଇଁ ଆପଣମାନଙ୍କ ଲାଗି ପୁରା ଟୋଟାଲ୍ ସେୟାର କରମି। ତ ଏବେ ମୁଇଁ ଆଇରନ୍ କରବାର୍ ଅଛେ ମତେ, ତ ମୁଇଁ ଆଇରନ୍ ଟିକେ କରିଦେସି। ଆଉ ଆଜ୍ଞା ବି ଆସବେ, କେତେବେଲେ ଆସବେ କିଏ ଜାନେ, ଆଜ୍ ଖାନା ପିନା ଖାଇକିରି ଆସବେ। ତ ମୁଇଁ ଭାବଲି ଚାଲୁନ୍ ମୁଇଁ ଖାଇ ଖୁଆ ବି ପକାବି, ଆଉ ଇଆଡ଼େ ଆଇରନ୍ ଟିକେ ବି ଦେଇଦେସି କହୁଛେ। ତ ଆପଣମାନେ ଫିର୍ ମୋର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍ ଫିର୍ ଡେରି ନାଇଁ କରୁଁ, ମୁଇଁ ଆଇରନ୍ କରସି ସବୁ। ତ ଇନେ ଦେଖୁନ୍, ଗଦା ଗଦା ସବୁ ପ୍ୟାଣ୍ଟ ସାର୍ଟ ମାନେ ପଡ଼ିଛେ ଆଜ୍ଞାଙ୍କର ସବୁ। ଇଟା ମତେ ଧୁଇବାର୍ କେ ବି ତ ପୁରା ବହୁତ ଟାଇମ୍ ନେଲା। ତାରପରେ ଇଟା ଧୁଇ ଧୁଆ କରି ସାରଲି, 2 ଦିନ ହେଲାନ ରଖିଛେଁ କପଡ଼ା ମାନକେ ସବୁ, ସାର୍ଟ ପ୍ୟାଣ୍ଟ ସବୁ। ତ ଇଟା ଭାବଲି ଟିକେ ଚାଲ ଆଇରନ୍ ଟିକେ କରିଦେସି କହିଲି, ଆଉ ହେନ୍ତା ଜିତ୍ରା ଲେଖି ପଡ଼ିଥିବା ହେଲେ ବି ହଜ୍ ଲାଗ୍ସି। ଏଖେନ୍ ଇଏ ଟାଇମ୍ ଏ, ଲୋକ୍ ବାକ୍ର ବି ଟାଇମ୍ ଏ, ଆଉ ଘରେ ଦୁଆରେ ଯେନ୍ତା ବି କୁନୁଆ ପତର୍ ବି ପଲେଇ ଆସନ୍, ମ୍ୟାରେଜ୍ର ଇଟା ଟାଇମ୍ ଏ ନା, ତ ବିହା ବରପନ୍ଥୀ ଯେନ୍ତା ବି ଟିକେ କାର୍ଡ଼ ପତର୍ ଦେବାର୍ ଲାଗି ପଲେଇ ଆସନ୍। ବେଲେ ହେନ୍ତା ଯଦି ପଡ଼ିଥିବା ହେଲେ କେନ୍ ଦିନେ ଘର୍ ଢୁକି ଯିବେ, କାଁ କହେବେ, ପୁରା ହେନ୍ତା ପଡ଼ିଛେ। ହେଥିଲାଗି ମୁଇଁ ଇଟା ଚଉତି ଚଉତା କରି ରଖିଦେବି। ଆଉ ଆଜ୍ଞାଙ୍କର ବି ତ ହେନ୍ତା ଇନ ଡେଲି ସାରେ ଲେଖା ପ୍ୟାଣ୍ଟ ସାର୍ଟ ୟୁଜ୍ କରୁଛନ୍। ଏଖେନ୍ ଗରମ୍ ଦିନ୍ ଏ ନା, ତ ଡବଲ୍ ପିନ୍ଧି ତ ନି ହୁଏ, ଦୁଇଥର ପିନ୍ଧି ନି ହୁଏ, ଯେନ୍ତା ବି ଥରେଟା ଥରେ ନ ଧୁଇବେ ହେଲେ ଯାଇକିରି ଚଲେ, ନାହେଲେ ଗରମ୍ ଥି କାଣା ଆଉ ମଇଲା ବି ବହୁତ୍ ହେସି ଖରା ମାସେ, ଆପଣମାନେ ତ ଜାନିଛନ୍। ତ ହେଥିଲାଗି ମୁଇଁ ଧୁଇ ଧୁଆ କରି ସଫା କରିଦେସି କହିଲି, ଆଉ ଏଇଟା ଆଇରନ୍ ମାନେ ସବୁ କରିକି ରଖିଦେବି। 3 ଦିନ 4 ଦିନ ହେଲାନ କହୁଛନ୍। କେଭେ ଖାଲି କପଡ଼ା ଗୁରାକେ ଧୁଇକରି ରଖିଦେଇଛ କହିକିରି ଆଜ୍ଞା ଏଇଟା ଗାଏଲ୍ ଦଉଥିଲେ। ତ ହଁ କହିଲି ଏଇଟା ତାମାନେ ପଲାଲେ ବେଲେ ଆଜକା ମତେ ନ ଟିକେ ଟାଇମ୍ ମିଲି ଯାଇଛେ ବେଲେ ମୁଇଁ ଏଇଟା ସବୁ ଦୁଇପହର ଗୁଟା ଏଇଟା ମୋର୍ କାମ୍ ଚାଲିଛେ ଲେଖିଏ। ଦୁଇପହର କହେସି ନ ମୁଇଁ, ଏଖେନ୍ ତ 10:30, 11 ବଜେନୁ ଦୁଇପହର ଟାଇମ୍ ଏକ ଧରବେ ହେଲେ ହେନ୍ତା ଲେଖି ନୁହେଁ କେଁ? ଖରା ତ ବହୁତ ଦଉଛେ ନା, ହେଥିଲାଗି। ଆଉ ଇ 2 ଦିନ ହେଲାନ ଟିକେ ବାଦଲିଆ ପାଗ କରୁଛେ, ବାକି ଖରା ଆଉ ଗରମଟା କାହିଁ ଯିବା, ଖରା ମାସେ ଖରା ନି ହେବା କାଏଁ? ତ ଇନେ ମୁଇଁ ସବୁ ମାନକେ ଆଇରନ୍ କରିକରି ଇଟା ରଖିଦେବି। ଆଉ ସିଆଡ଼େ ଦୁକାନ ବି ଥରେ ଲେଖା ବଜଉଛନ୍ ନ ବେଲ୍, କିଏ ଯାଉଛେ ଏଖେନ୍ ମୁଇଁ ନି ପାରେ କହେଲି। 5 ଟଙ୍କା 10 ଟଙ୍କା ନେବେ, ଫେର୍ ଇନୁ ଚାଲିକରି ଯିବେ, ଏତେ ଖରାଥି ଯିବାର ଆବାର ତ ପୁରା ଟେନସନ୍ ହେ ବେଲେ ନନି ଛୁଆ ଦୁଇଥର ଯାଇଥିଲା କାଏଁ। ତାରପରେ ଆଜ୍ଞା ବି ହେଟା ଆସିଯିବି କହେଲେ, ଫୋନ୍ କରିଥିଲି ବେଲେ ମୁଇଁ ପଲେଇ ଯାଉଛେ। ଆଉ ଖରା ଲାଗି ଏଖେନ୍ ଇନେ ବି ଖାନା ପିନା କଲେ ବି ଟିକେ ଠିକ୍ ନି ଲାଗେ କହେଲେ, ଆଉ ଟିକେ ରେଷ୍ଟ ନେବି କହେଲେ ଯେ କେତେବେଲେ ଆସବେ ଯେ କିଏ ଜାନିଛେ, ଆସଲେ ଯାଇକରି ଜନା ପଡ଼ବା ତାପରେ। ଆଉ ହେଟା ପଚରଉଥିଲେ ଯେତ୍କି ଆପଣମାନଙ୍କର କ୍ୱେଶ୍ଚିନ୍ର ଆନ୍ସର୍ ପାଇଲେ ଆଉ ମୁଇଁ ଗୁଟେ ବ୍ଲଗ୍ ସିଓର ବନାବି ଆପଣମାନଙ୍କର ଲାଗି। ବହୁତ ଜଣଙ୍କର ରିକ୍ୱେଷ୍ଟ ଏ, ଆଉ କହୁଥିଲେ ଦିଦି ତୁମେ କେନେ ରହେସ, କାଣା କରସ, ଏସବୁ ମୁଇଁ କେଭେ ନି କହିଥିଲି। ଯେତ୍କି ଦିନୁ ବି ବ୍ଲଗ୍ ବନେଇଛେଁ, ଥରେ ଖାଲି କି ଦୁଇଥର ଖାଲି କହିଥିଲି। ତ ପୁରୁଣା ମୋର୍ ଯେତ୍କି ସବସ୍କ୍ରାଇବର୍ ଅଛନ୍, ସେମାନେ ତ ଜାନି ଯାଇଛନ୍, ଆଉ ନୂଆ ସବସ୍କ୍ରାଇବର୍ ମାନେ, ଯେତ୍କି ନୂଆ ସବସ୍କ୍ରାଇବର୍ ମାନେ ଅଛନ୍, ସେମାନେ ହେତ୍କି ଜାନି ନି ପାରି। ଆଉ ମଝି ମଝିରେ କହେବାର୍ କଥା ବି, ନୂଆ ନୂଆ ଯେନ୍ ଯେନ୍ ମାନେ ଜୁଡ଼ିଛନ୍, ସେମାନେ ଜାନିନି ନା। ତ ମୋର୍ ଫ୍ୟାମିଲି ଫ୍ରେଣ୍ଡ ମାନକେ ନି କହେବି ତ କାହାକେ କହେବି କହୁଁ? ଆଉ ଫ୍ୟାମିଲି ମେମ୍ବର୍ ଏଖେନ୍ ଗୁଟେ ଗୁଟେ ଆନ୍ ୟୁଟ୍ୟୁବ୍ର। ଆଉ ସେଥିଲାଗି ମୁଇଁ କହିଦେସି କହେଲି, ଏଟା କହେଲି। ତ ଆପଣମାନେ ତ ଜାନଲେ ମା ଘର୍ ଆଉ ମୋର୍ ଶାଶ୍ ଘରର ହେଇ ସେମ୍ ଡିଷ୍ଟ୍ରିକ୍ଟଟା। ଡିଷ୍ଟାନ୍ସ ବି ବେଶୀ ନିନ, ହେନ୍ତା 15 କିଲୋମିଟରର ମା ଘର୍ ଆଉ ଶାଶ୍ ଘରଟା ଅଛି। ଆଉ ସୁନ୍ଦରଗଡ଼ଟା କି ତ ଆମର ଯେନ୍ ସୁନ୍ଦରଗଡ଼ଟା ହେଇଯିବା ହେଇ 25-30 କିଲୋମିଟର ମୋର୍ ଶାଶ୍ ଘରନୁ ଆଉ ଆମର୍ନୁ ପାଖେ ହେବା। ତ ହେନ୍ତା ଚାଲିଛି। ମୁଇଁ ଆପଣମାନକେ ଡିଟେଲ୍ସ ଆଉ ଗୁଟେ ବ୍ଲଗ୍ରେ ବତାବି, ହେଲେ ବି କହିଦେଲି ଯାହା ଅଛି। ଆଉ ଫିର୍ ବି ପଚରାବାର ଅଛି ବେଲେ ଆପଣମାନେ କମେଣ୍ଟ କରିକି ମତେ ପଚରି ପାରନ୍ ଆପଣମାନେ, ଆଉ କିଛି କ୍ୱେଶ୍ଚିନ୍ କରିପାରନ୍। ତ ଠିକ୍ ଅଛି, କମେଣ୍ଟ କରିକିରି ବତାବେ ଫିର୍। ଆଉ ଇନେ ଦେଖୁନ୍, ମୁଇଁ ଯେତେବେଲେ ଠିଆ ହେଇଛେଁ ବେଲେ ହେତେବେଲେ ଗୋଡ଼ର ଦରଦ ଯେନ୍ ପ୍ରକାର ହଉଛେ ଯେ କହୁନ୍ତନି, ଆଉ ଟିକେ ଟିକେ ଧୀରେ ଧୀରେ ବେଶୀ ଦରଦ ହେତେ ଯାଉଛି। ମୋର୍ ଗୋଡ଼ର ମାନେ ହିଲ୍ର ଟିକେ ଉପରଟା, ଉପର ସାଇଡ଼୍ଟା, ମାନେ ତଲଟା ନି ଦରଦ ହେବା, ହିଲ୍ର ଯେନ୍ ଉପର ପୋର୍ସନ୍ ଅଛି ଯେ ବ୍ୟାକ୍ ସାଇଡ଼୍ଟା, ପଛଟା ଆମର୍, ତ ବହୁତ ଜୋରସେ ପେନ୍ ହଉଛି। ଆଉ ଏତେ ଜୋରସେ ଦୁଖଉଛେ ଯେ କହୁନ୍ତନି, ମେଡ଼ିସିନ୍ ପତର ବି ଖାଇ ଦେଖୁଛେଁ, ହେଲେ ବି କମ୍ ହେବାର୍ ନି। ତ ଦେଖିବି, ନେଲେ ମେଡ଼ିସିନ୍ ପତର ତ କେତେ ଖାଇବେ, ମେଡ଼ିକାଲ୍ ହେଲେ ଯିଲା ଟିକେ, ଆଉ ହସ୍ପିଟାଲ୍ ଗଲେ ଠିକ୍ ହେବା। ଟିକେ ଦେଖେଇଦେବି ଭାବୁଛେଁ। ତ ହେନ୍ତା ମଝି ମଝିରେ ଦରଦ ହେସି, ଲେକିନ୍ ଏତେ ତ ଜୋରସେ ପେନ୍ ନି ହୁଏ, ହାଲକା ସା ହେସି। ଇଥର ଟିକେ ବେଶୀ ଜୋରସେ ହଉଛି। ତ ମୋଟା ଲାଗି କି କାଏଁଥି ଲାଗି କି ବେଶୀ ଖାଡ଼ା ହେଇଦେଲେ, ମାନେ ଠିଆ ହେଇଦେଲେ ହେଥିଲାଗି ଦରଦ ହଉଛି, ମୁଇଁ ତ କିଛି ବୁଝି ନି ପାରବାର୍। ଆଉ ଦେହର କିଛି ବି ଜିନିଷ୍, ଶରୀରର କିଛି ବି ଯଦି ଦୁର୍ବଳ ଲାଗ୍ସି, ମାନେ ଦରଦ ହେଲା କି କିଛି ବି ଯଦି ଇଏ ହେଲା, ଶରୀରର କହୁଁ ତ ବିଲକୁଲ ବି ଭଲ୍ ନାଇଁ, କିଛି କାମ୍ କରବାର୍ ଲାଗି ମନ୍ ନାଇଁ ଲାଗେ, କିଛି ନି। ତ ମୋର୍ ଚାଲବାର୍ରେ ବହୁତ ପ୍ରୋବ୍ଲେମ୍ ହଉଛି। ତ ମୁଇଁ ଭାବୁଛେଁ ଓଜନ୍ ଲାଗି ଭେଲ୍ ହେନ୍ତା ଦରଦ ହଉଛି କାଁ କହୁଛେଁ। ତ ୱେଟ୍ ବି ବହୁତ ଅଛେ ନା, ହେଥିଲାଗି। ଆପଣମାନେ ତ ଜାନୁଛନ୍, ମୋଟା ଲୋକର ଇ ଅବସ୍ଥା, ସବୁ କିଛି ଦରଦ ବାହାରୁଛେ, କେତେବେଲେ କାଣା ହଉଛି, ହେଥିଲାଗି ତ ପତଲା ହେବାର୍ କଥା ଯେ କାଁ କରବେ, ପତଲାଟା ବି ହେଲେ ସିନା ଯେ, ଯେତେ ଖାଇଲେ କି ଯେତେ ଯେନ୍ଟା କଲେ ବି ମୋଟା ଲୋକର ହେନ୍ତା ହିନ ମୋଟା ନ ରହେସନ୍, ପତଲା ହେବାର୍ ଚାନ୍ସ ନିନ, ମୁଇଁ ଯେତ୍କି ଦେଖିଛେଁ। କିନ୍ତୁ ପାତଲା ଲୋକ୍ ପଛେ ମୋଟା ହେଇପାରସନ୍, କିନ୍ତୁ ମୋଟା ଲୋକ୍ ପତଲା ହେବାରଟା ଗୋଟେ ବେମାରୀର ହିସାବରେ ଯଦି ହେବେ ବେଲେ ପତଲା ହେବେ, ନାହେଲେ ବିଲକୁଲ ବି ପତଲା ହେନ୍ତା ନି ହୁଅନ୍। ସେଟା ଗୁଟେ। ତ ଇଟା ଦେଖୁନ୍, ମୁଇଁ ଆଇରନ୍ ଫାଇରନ୍ କରିକି ସବୁ ରଖିଦଉଛେଁ। ଆଉ ଇଟା ମୋର୍ କ୍ଲିୟର୍ ହେଇଗଲା, ଦେଖୁନ୍ ସାର୍ଟ ମାନେ ସବୁ। ହାଇ ଫ୍ରେଣ୍ଡସ୍, ଇଟା ଫେର୍ ହେଇଗଲାନ ଟାଇମ୍, ଦେଖୁନ୍ 9 ବଜିଯିବା। ତ ଖାନା ପିନା ଏଖେନ୍ ହେବା। ମା ଲାଗି ଏଇଟା ବାଢ଼ି ବୁଢ଼ା ଦେବି, କାଏଁ କହିଲେ ତାମାନେ ଖାଇ ଖୁଆ ପକାବେ ହେଲେ ଆମେ ଫେର୍ ପଛେ ଖାଉଥିମୁନୁ। ତ ଆଜ୍ ଗରମ ବହୁତ ଲାଗୁଛେ ଦେଖୁନ୍, ଏଇଟାର ମୁଇଁ ରୁମ୍ ନେ ଅଛେ। ତ ଆଜ୍ କିଛି ସବଜି ହେନ୍ତା ପତର କିଛି ନିନ, କାଏଁ ମାର୍କେଟ ଆମର ଗୁରୁବାର ଦିନ ନି ଆସଲେ କିଛି ନି ମିଲେ ଲେଖିଏ। ତ ଆଜ୍ଞା ଆଜ୍ ପଲେଇଥିଲେ, ତାଙ୍କର ମିଟିଂ ଯାଇଥିଲେ କେନେ ଗୁଟେ, ତ ମିଟିଂ ଆଟେଣ୍ଡ କଲେ ବେଲେ ଆଉ କିଛି ସବଜି ପତର ନି ଆନିନୁ, ଆଉ ଘରେ ଯାହା ଥିଲା ଯେନ୍ଟା ଥିଲା ସବୁ ସେଟା ରନ୍ଧା ବଢ଼ା ହେଇଛେନ। ତ ଯିସି ମୁଇଁ ମାକେ ଖାନା ପିନା ଦେଇଦେବି ଆଉ ଫିର୍ ଆଗକେ ଦେଖମା ଯଦି ହେବା ବେଲେ, ଆଉ ନାଇଁଲେ ଭିଡିଓଟା ବହୁତ ଲମ୍ବା ହେଇଯିସି। ଆପଣମାନକେ ତ କାଣା କହିବି ଆଉ। ତ ମୁଇଁ ଯାଉଛେଁ ବାଢ଼ିକିରି ଦେଇଦେବି ଫାଷ୍ଟରେ, ଆଉ ଆପଣମାନଙ୍କର ସାଙ୍ଗେ ଫିର୍ କଥା ହେବି। ତ ଆଜ୍ ଟିକେ ଲେଟ୍ ହେଇଗଲା, ତ ଏଇଟା ବାଢ଼ିଦେଲି ବାବୁ ଲାଗି ବି ଆଉ ମା ଲାଗି। ସମସ୍ତେ ଏଇଟା ବସିକିରି ଖାଉଛନ୍। ଲେଟ୍ ହେଇଗଲେ ତାଙ୍କେ ଟିକେ ବାହା କଡ଼ା ଲାଗ୍ସି ମାକେ ଖାଇବା। ତ ଇନେ ମା ବି ହେଟା ଖାନା ପିନା ଦେଇଦେଲି, ବାବୁ ବି ଖାଉଛେ, ଟିଭି ଚଲୁଛେ। ନନି ଛୁଆ ଏଟା ବସିଥିଲେ, ଟିଭି ବି ଦେଖି ଦେଖିକିରି ଏଟା ବାବୁ ବି ଖାଇ ପକଉଛେ ଭାତ୍। ତାରପରେ ଆମେ ବି ଖାନା ପିନା କରମୁ। ତ ଆଜିର୍ ବ୍ଲଗ୍ଟା ଇ ସବୁରେ ଥିଲା। ଆଉ ମୋର୍ ଗୋଡ଼ ବହୁତ ପେନ୍ ହଉଛେ, ଆଉ ଯେନ୍ ହିଲ୍ ଅଛେ ସେ ପୋର୍ସନ୍ଟା ପୁରା ଦୁଖଉଛେ ବହୁତ ଜୋରସେ। ରାତିଟା ପୁରା ଶୁଇ ନି ଲେଖି ଏଇଟା ଇ ଜାଗାଟା, ତ ହେଥିଲାଗି ଚାଲବାର୍ ଲାଗି ବି ପ୍ରୋବ୍ଲେମ୍ ହଉଛେ। ତ ମେଡ଼ିସିନ୍ କାଲ୍ ଖାଇଥିଲି, ହେଲେ ବି ଟିକେ ଟିକେ ଭଲ୍ ଲାଗ୍ବା କି କେନ୍ତା ଯେ କି ଜାନେ, ଦେଖୁଁ। ଆଜ୍ ସକାଲେ ଇଟା ମୁଇଁ ଭଏସ୍ ଓଭର୍ ଦଉଛେଁ ବେଲେ, ଆପଣମାନକେ କହୁଛେଁ କି ସକାଲୁ ଯେତେବେଲେ ଚାଲଲି ଆଉ ଜୋରସେ ପେନ୍ ହେଲା। ତ ଦେଖୁଁ, ଫେର୍ ଯଦି କେନ୍ତା କେନ୍ତା ଯେନ୍ ହେଲେ ହସ୍ପିଟାଲ୍ ଟିକେ ଯିବି, ଆଉ ଛାଡ଼ି ଯିବା ହେଲେ ତ ଭଲ୍ କଥା। ଆଉ ଗୁଟେ ମେଡ଼ିସିନ୍ ଖାଇ ଦେଖିବି ସକାଲେ। ତ ଆଜିର୍ ବ୍ଲଗ୍ଟା ଇ ସବୁରେ ଥିଲା। ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା। Bye bye.